ହାଏ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁ ମା ସମଲେଇଙ୍କର କୃପାରୁ। ଆଉ ନୂଆଖାଇ ଜୁହାର। ଛୁଆମାନଙ୍କୁ ମୋର୍ ଆଶୀର୍ବାଦ, ବଡ଼ମାନଙ୍କୁ ମୋର୍ ନୂଆଖାଇ ଜୁହାର। ଆଉ ଆପଣମାନଙ୍କର ସମସ୍ତେ ବହୁତ ଭଲସେ ଭଲସେ ନୂଆ ଖାଉନ୍ ଆଉ ଭଲସେ ଦିନଟା ଯାଉ। ଆଉ ଆମର ବଡ଼୍ ପର୍ବ, ପଶ୍ଚିମ ଓଡ଼ିଶାର ବଡ଼୍ ପର୍ବ ହଉଛେ ନୂଆଖାଇ, ଯେନ୍ଟା କି ଆମେ ବହୁତ ନିୟମ କାନୁନରେ କରସୁଁ। ମାସେକର୍ ଆଗରୁ ବହୁତ କାମ୍ ଧାମ୍, କପଡ଼ା ଲତା, ଡବା ଠବା, A ରୁ Z, ମାନେ ଫେର୍ ଜଙ୍ଗଲ ଯାଏସୁଁ, କୁରେ ପତର୍ ଆନସୁଁ, ଦନା ଟିପସୁଁ, ଆଉ ଫେର୍ ଧାନ୍ ଆନସୁଁ, ଯେନ୍ଟା ସରିଆ ଧାନ୍ କହେସନ୍, ଆଉ ସେଟାକେ ଆମେ ନୂଆ ଖାଏସୁଁ। ଦେଖୁନ୍ କେନ୍ତା ରନ୍ଧା ବଢ଼ା ଚାଲିଛେ। ତାପରେ ମୋର୍ ପୂଜା ଘର୍ ଇଟା ଏ, ମୋର୍ ମା ଏବେ ଲକ୍ଷ୍ମୀ ଗଧେଇ ସାରିଲେନ, ତାପରେ ମୁଇଁ ରନ୍ଧବି। ଭୁଦ ମାସର୍ ପଞ୍ଚମୀ ତିଥିରେ ଆମେ ଖାଏସୁଁ ନୂଆ। ଭୁଦ ମାସର୍ ପଞ୍ଚମୀ ତିଥିରେ ଆମେ ଖାଏସୁଁ ନୂଆ। ଜଙ୍ଗଲକେ ଯାଇ କୁରେ ପତର୍ ଆନି ଦନାରେ ଖାଏସୁଁ ନୂଆ। ଆଉ ସରିଆ ଧାନ୍କେ କୁଟି କୁଟି କରି ବନେଇ ଦେସୁଁ ଆମେ ନୂଆ। ବନେଇ ଦେସୁଁ ଆମେ ନୂଆ। ଆଉ ଆପଣମାନେ ବି ତ ଜାନିଥିବେ ନା, କରିଥିବେ ଆଉ ଖାଇଥିବେ, କେନ୍ତା ଲାଗ୍ସି ମିଠା। ଇ ନୂଆ ଯଦି ନାଇଁ ଖାଏବେ ଆଜ୍ଞା, ଗୁଟେ ବରଷ୍ ଗଲା ବେକାର୍, ଗୁଟେ ବରଷ୍ ଗଲା ବେକାର୍। ଆଉ ଆମର୍ ଇଷ୍ଟ ଦେବୀ ଦେବତାକେ ଆମେ ସବକୁ କରୁଛୁଁ ଜୁହାର୍, ଆମକୁ ଘଣ୍ଟ ଘୋଡ଼େଇ କରି ରଖିଥାଉ, ଆମର୍ ପଶ୍ଚିମ ଓଡ଼ିଶାର ଅଲ୍ ମେମ୍ବର୍ସକେ ଘଣ୍ଟ ଘୋଡ଼େଇ କରି ରଖିଥାଉ। ଦେଖୁନ୍, ମୋର୍ ଦୁଷ୍ଟୁ ଏବେ ଗାଧି ପାଧି କରି ଆସ୍ଲା, ସାର୍ଟ ପ୍ୟାଣ୍ଟ ନ୍ୟୁଟା ପିନ୍ଧେଇଦେଲି ଯେ ବୋଟ୍ ସର୍ଟ ପିନ୍ଧିକିରି ନାଚୁଛେ। ଦେଖୁନ୍ ମୋର୍ ହିରୋକେ। ଆଉ ଆପଣମାନେ ସଭେ ଆଶୀର୍ବାଦ କରୁନ୍ କି ବାପା ଛେଉଁଡ଼ ଛୁଆ ଗୁଟେ ଭଲ୍ ମଣିଷଟେ ହଉ, ତାର୍ ଲାଇଫରେ ଭଲ୍ ପାଠ୍ ସାଠ୍ ପଢ଼ିକିନା। ଆଉ ଆପଣମାନେ ପୁରା ଭିଡ଼ିଓ ଦେଖୁନ୍, ସ୍କିପ୍ କେହି ନାଇଁ କରୁନ୍। ଦେଖିବେ ମୋର୍ ଫ୍ୟାମିଲି କିଏ କିଏ ଆମେ ନୂଆ ଖାଉଛୁଁ ଯେ, ଆଉ ଆପଣମାନେ କମେଣ୍ଟ କରବେ। ଦେଖୁନ୍, ମୋର୍ ଫ୍ୟାମିଲି କହିଲେ ମୋର୍ ମା, ଯେନ୍ଟା କି ମୋର୍ ଜୀବନ ଏ, ଆଉ ମୋର୍ ପୁଅ ମୋର୍ 2 ନମ୍ବର ଜୀବନ ଏ, ଯେନ୍ଟା ଇ ଦୁହି ଲୁକ ହିଁ ମୋର୍ ସଂସାର କହିଲେ ଆଉ କେହି ନାଇଁନ। ଫିର୍ ବି ଆମେ ହସ ଖୁସିରେ ଆମର୍ ଦୁନିଆ ଅଛି। ଆମେ ଖୁସି ଖୁସିରେ ନୂଆ ଖାଇଲୁ, ଆଉ ଯାହା ଅଛି ଆମେ ତାହାକୁ ଆକ୍ସେପ୍ଟ କଲୁ। ଦେଖୁନ୍। ସବୁ ଏନ୍ତା ଲକ୍ଷ୍ମୀ ଧରା ଯିବ ମା, ଜାଣି କର ବାଲୁତକେ। ମୋର୍ ପୁଅ କେନ୍ତା ମୋର୍ ମାକେ ଜୁହାର୍ କରବା ଯେ, ଦେଖୁନ୍, ସାଙ୍ଗେ ସାଙ୍ଗେ ଡେଗରି ହାତ୍ ଜୁହାର୍ କରୁଛେ। ତାପରେ ମୋର୍ ମାକେ ମୁଇଁ ଜୁହାର୍ କରବି। ଏବେ ମୋର୍ ମା ହାତ୍ ଧୁଇକରି ଆସ୍ଲେ, କେନ୍ତା ଆଶୀର୍ବାଦ ଦେବେ ଦେଖିବେ। ମା ପରେ ସେ ସର୍ବସହନୀ, ଛୁଆମାନେ ହେ ତାର୍ ହିଁ ଜୀବନ ଏ। ଦେଖୁନ୍, ମୁଇଁ କେନ୍ତା ଜୁହାର୍ କରୁଛେଁ, କେନ୍ତା ମୋର୍ ମା ଆଶୀର୍ବାଦ ଦଉଛନ୍ ଯେ। ଆଉ ଆମର୍ ନୂଆ ଯଦି ଆମର୍ ମୁଡ଼େ ଲାଗିଛେ ନା, ଯେକୌଣସି ବିପଦ ଆସ୍ଲେ ବି ସବୁ ଟାଳି ହେଇଯାଏସି। ଆଉ ଏବେ ଖାଏମା। ଇନର୍ ଭ୍ଲଗ୍କେ ଆଜି ଆମେ ଏଇନେ ହିଁ ରଖୁଛୁଁ। ଆଶା କରୁଛେଁ ଆପଣମାନଙ୍କୁ ସବୁ